ହ୍ୟାଲୋ ଗାଇସ୍, ଇଟା ଆମେ ବଜାର ଯାଉଛୁଁ ବୁଲି। ଇଟା ତିନି ଭାଇ ଯାଉଛୁଁ ବଜାରକେ। ଚପଲ ନି ନ ଯେ, ଚପଲ ଘିନବାର୍ ଲାଗି। ତେହେଲକା ମଚା ମାର ତେହେଲକା ବଜାର ଥି। ଗୁଟେ ଟୁକେଲ କେ ବି ନାଇଁ ଛାଡୁ, ସବକେ। ଆଉ ଗୁଟେ ଗୁଟେ ସବୁ ଟୁକେଲ କେ ଲାଇନ ମାରମୁ ଆମେ। ମତେ ଛାଡି କରି ଦୁଇଟା ମାରବେ ନ। ଇ ବି ମାରବା। ଇ ଆଡ଼କେ କ୍ୟାମେରା ଦେଖା, ଇ ଆଡ଼କେ କ୍ୟାମେରା ଦେଖା। ମୁଇଁ ନି ମାରେ, ଇ ବି ମାରଛି, ଇ ତୁମେ ରେଡି ଅଛେ। ୟତ କାଏ? ଇ ମତେ ହିନସ୍ତା କରବା ଲାଗି ଏନ୍ତା ଏନ୍ତା କଥା କହୁଛେ। କାଣା ଯେ କି ତାର୍ ନ ପର୍ସନାଲ ବାଲା GF ନି ନ, ହେତାର୍ ଲାଗି। ପର୍ସନାଲ ବାଲା ମୁଇଁ GF ନି ରଖେ। ଟାଇମ ପାସ୍ ବାଲା ରଖ, ବିନ୍ଦାସ। ଇଟା ମୋର୍ ଚପଲ ନି ନ, ଦେଖ ତ ଗୁଡ଼େ। ଏ ଚପଲ ଗୁଟେ ଘିନି ଯାଉଛନ୍ ସାରେ। ଏଟା ଆମେ ଡାନ୍ସ ପ୍ରାକ୍ଟିସ କରୁଥିଲୁ ଯେ ମୋର୍ ଚପଲ ଛିଡ଼ି ଗଲା। ଚପଲ ନି ପିନ୍ଧଲେ ଅସୁବିଧା ହେସି ରେ, ପାଏନ୍ ବର୍ଷା ଥି। ହେଥିର୍ ଲାଗି ଇଟା ଘିନି ଯାଉଛୁଁ। ତୁମକେ ଦେଖାମି ବଜାର କେ ଗଲେ କେନ୍ତା ଚପଲ ଘିନମି ଯେ। ତା ବଜାର ଯାଉଛୁଁ ଇଛନ୍। ଫଟୋ ଘିଚାବା ଲାଗି ମସ୍ତ ସିନ୍ ଅଛି ଆମର, ଲେକିନ୍ ଏଟା ଆମର୍ କ୍ୟାମେରା ମ୍ୟାନ୍ ମସ୍ତ ମସ୍ତ ଫଟୋ ଘିଚସନ୍। ଏଟା ଆମର୍ ରମିଆ ବାବୁ ଗୁଟେ। ସଜା କେନ୍ତା ଷ୍ଟାଇଲ୍ ରେ ଧରିଛି ଦେଖ। ଖାଲି ମାଲ ମାଲ କରସନ୍, ଗପୁଥିସି ସବୁରେ। ଦେଖବେ ମାଲ କହେସିନି ସେ ମାଲ। ଇଆଡ଼େ ଦେଖ, ଏଟା ବଲଦ ମାନେ କେନ୍ତା ଚରୁଛନ୍। ଏଟା ଗୁଟେ ଅଛେ ବଲଦ। ତା ଭାଇ ମାନେ ଅଟକି ଗଲେ ଇନ। ଏଟା କାଁ କାଣା ଫଟୋ ଫଟୋ ଘିଚା ଘୁଚି ହଉଛନ୍। ଯିମା, ଏଟା ବଲଦ ଗୁଟେ ଆଉଛେ ପଛାଡୁ। ମୁଇଁ ସେଲଫି ଉଠୁନି, ମୋର୍ ମୋବାଇଲ ନି ଚଲବାର ଭରସେ। କାଁ କରବ? ଯିମା, ବଜାର କେ ଗଲେ ଦେଖାମି ତମକେ। ତା ବର୍ଷା ଷ୍ଟାର୍ଟ ହେଇଗଲାନ ଟିକେ ଟିକେ ପଡ଼ବାରଟା। ଏଟା ବଜାର ନୁ ଫିରି ଆଉଛନ୍ ନା ଏଟା ଲୋକମାନେ। ଏଟା ଯିମୁ ବଜାର କେ। ଭାଇ ଗୁଟେ ଛତା ନି ଆନି ଯେ କେନ୍ତା କରବା ଯେ କେନ୍ ଜାନି। ଦେଖମା କେନ୍ତା ହଉଛେ ଯେ। ଏନେ ଗଜା ହେଇଛି ମୁଇଁ କହୁଛି। ଏଟା ଆମର ଆଡ଼େ ସବୁ କପା ଚାଷ ଜହ ହେସି। ଏଟା ଦେଖୁନ୍ କେନ୍ତା କପା ଜଗେଇଛନ୍ ଲୋକମାନେ। ଏଟା ବଜାର ପାଖେ କିନି, ଏଟା ଆମେ ଚାଲତେ ଯାଉଛୁଁ। ବେଶୀ ନି ହେବା, 1 କିଲୋମିଟର ଆମର ଗାଁ ନୁ ବଜାର। ଆଉ ଟିକେ ଟିକେ ଏଟା ବର୍ଷା ପଡ଼ବାର ବି ଶୁରୁ ହେଇଗଲାନ। ଏଟା ଲୋକମାନେ ଆଉଛନ୍ ବଜାର ଯିବାର୍ ଲାଗି, ବଜାର କରବାର୍ ଲାଗି। ଲୋକମାନେ ଯାଇଛନ୍। ଏଟା ବଜାର ପାଖେ ପହଞ୍ଚିଲୁ ନା, ଆଉ ଖଣ୍ଡେ ଦୂର ଅଛେ। ତମକେ ବଜାର ଦେଖଉଛେଁ। ଏଟା ପହଞ୍ଚୁଛୁ ନ ବଜାର। ଏଟା ଦିଶୁଛି ହେ ତାରକ କେ। ବର୍ଷା ଲାଗି ଜହ ଭିଡ଼ ଅଛେ କି ନି ଯେ। କହି ନି ହୁଏ। ବର୍ଷା ଏଟା ହେଲାନ 7-8 ଦିନ ଡେଲି ବର୍ଷା ହଉଛେ ଆମର୍ ନ। ଆଜ୍ ଭିଡ଼ ଟିକେ କମ୍ ଲାଗୁଛେ। କେନ୍ତା ହେବା ଯେ, ଦେଖାମା ତମକେ। ପୁରା ମାର୍କେଟ ଡାଉନ୍ ଅଛେ ଆଜି ପୁରା। ଏଟା ପିଲାମାନେ ବଜାର କରି ଯାଇଛନ୍ ଏଟା। ହଏ, ହଏ। ଦେଖ। ଆର୍ ଟୁକେଲ୍ ମାନେ ଗୁଟେ ନି ଦିଶବା। ହଏ। ଏଆଡ଼କେ ଦେଖ, ଆମର୍ ସାଙ୍ଗମାନେ ଆସୁଛନ୍। ଟିଙ୍ଗାଲୁ ପିଲାମାନେ ଏଟା ବୁଲୁଛନ୍। ଏଟାକେ ଦେଖ, ଏଟା ତ ଅତା ଟିଙ୍ଗାଲୁ ଗୁଟେ। ପହଞ୍ଚିଲୁ ନା ଏଟା? ବଜାର ପହଞ୍ଚିଲୁ ନା ଇଛନ୍। କେନ୍ତା ହଉଛେ ଯେ? ଯାଉଛୁ ଇଛନ୍। ପହଞ୍ଚି ଗନୁ ବଜାର। ଜହ କାଦ ଅଛେ ଏଟା, ଜହ ବର୍ଷା ଲାଗି ଭିଡ଼ ଜହ ନି ହେବାର୍। ଏଟା ମୋର୍ ମାମୁଁ ମାନେ ଆସୁଛନ୍। କାଁ କାଁଟା ଘିନୁଛ? ଟିକେ ଆମର ଦର୍ଶକ ମାନକେ ଟିକେ କହ। କଣ ଭାବେ? ଖରାପ ହେ ବଲବୋ। ଆଜିର ଦିନ ବଲ। ଏ ବଲ, କାଦ ମାଡ଼ି ଦେନି ରେ। ଆଜ୍ ପୁରା କିସ୍ମତ ଖରାପ ହେ, ଚପଲ ବାଲା ହିଁ ନି ଆସି ଆଜି। କେନ୍ତା କର୍ମା? ଆଜ୍ ଜହ ବଜାର ମାର୍କେଟ ବି ଡାଉନ୍ ଅଛେ। ଜହ ଲୋକ୍ ବି ନିନ। ଚାଲୁ କର ଭିଡିଓ। ଇଆଡ଼େ ଦେଖ, ଇଆଡ଼େ ଲୋକମାନେ ଟିକେ ଅଛନ୍। ଇ ଜାଗାନୁ ଗୁଟେ କପଡ଼ା ଦୁକାନ ଅଛେ। ଏଟା ଏ ଦୁକାନ ହଲ୍ଦି ମିର୍ଚା ବାଲା ହେ। ଇଆଡ଼େ ଏତ୍କି ଲୋକ୍ ଦିଶୁଛନ୍ ଇଟା। ଦେଖୁଛ ତ, ମାର୍କେଟ ଡାଉନ୍ ଅଛେ। ଜହ ଭିଡ଼ ନିନ। ପୁରା କାଦ ହେଇଯାଇଛେ ଇଟା। କାଦ ଧୁମ୍ ଅଛେ। କାଦ ବେଲେ ଚିଖଲ ହେଇଯାଇଛେ ପୁରା। ପହ୍ଲା ଜଗା ଲାଗି ଚଲବା ଏଇଠି। ନିଖଲ କେନ୍ତା କରିଦେବେ? ଚଲବା। କାଣା ସାମାନ ବାଲା? ସାବୁନ ବାଲା ଅଛି। 10 रुपया दे होने। दे होने। କରବ ଭାଇ, ଚପଲ ବାଲା ହିଁ ନି ଆସି, କାଁ କର୍ମା, କିସ୍ମତ ଖରାପ ହେ ଆମର୍। ଆଉ ଅଲଗା ଦିନେ। ଅଲଗା ଦିନେ ଟ୍ରାଏ କର୍ମା, ଦେଖମା କେନେ କେନ ମିଲବା, ନେଇ ଯିମା। ଏ ଯିମା ଓ ଚପଲ ବାଲା ଘରକେ ଯିମା। ଇଟା ଚପଲ ନି ମିଲି ବଜାରେ, ଯେଟା ତାକର ଘରକେ ଯାଉଛୁଁ, ଇଟା ଚପଲ ହିଁ ନି। ଦେଖମା, ହେନ ଭି ତାକର ଘରେ ମିଲବା କି ନି ମିଲେ ଯେ। ଦେଖମା। ଛତା ତୁଇ। ନି ମିଲଲେ କାଣା କର୍ମା? ନି ମିଲଲେ କାଣା କର୍ମା? ମନ୍ଦିର ମୁନ୍ଦ୍ରାକେ ଯିମା। ଚପଲ ଚୁପଲ କାହାରିଟା ପିନ୍ଧି ପିନ୍ଧା କରି ପଲାମା। ଇଟା ଚପଲ ଘିନି ଘୁନା କରି ଯାଉଛୁଁ। ଘର ଯାଉଛୁଁ ଇଛନ୍। କେନ୍ତା ଚପଲ ଇଟା ଘିନଲି। ରାସ୍ତା ବି ଟିକେ ସର୍ଟକଟ ଅଛି। ରାସ୍ତା ବି ଟିକେ ଇଟା ଡେଞ୍ଜର ଅଛି କି ନା? ଡେଞ୍ଜର ନି ନା, ସର୍ଟକଟ ଅଛି, ସର୍ଟକଟ ରାସ୍ତା। ଯାଉଛୁଁ ଇଛନ୍ ଘର। 100 ଟଙ୍କା ନେଲା ଗୁଟେ ଯୁଡ଼ି ଚପଲକେ। ଇଟା ଫେର୍ ଇଟା ବଜାରକେ ଯିମୁ। ବଜାରକେ ଗଲେ ଟିକେ କାଣା କାଣା ଖାଏମା। ତାପରେ କାଣା ହେବା ଯେ? ତାର ଆଗକେ କାଣା କାଣା ହେବା ଯେ ଦେଖାମା ତମକେ। ଅଧା ଲୋକ୍ ମାନେ ଇଟା ବଜାର କରି କୁରା କରି ଫିରି ଫୁରା କରି ଯାଉଛନ୍ ଇଟା। ଆମେ ଇଟା ବଜାର ନୁ ଇଆଡ଼େ ବଜାର ଅଛେ ଇଆଡ଼କେ। ଇଆଡ଼େ ଏତ୍କି ଦୂର ଇଟା ଚପଲ ଘିନବାର୍ ଲାଗି ଯାଇଥିନୁ। ଇଟା ମୋର୍ ଭାଇ ବି ଅଛେ ସାଙ୍ଗେ। ପାଏନ୍ ବର୍ଷା ନି ହେବାର୍, ତଥାପି ଛତା ଉଡ଼ିଛେ ଷ୍ଟାଇଲ୍ ଲାଗି। କାଣା ଯେ କି ମୋର୍ ଛତା ଶୁଖବା, ଭିଜି ଯାଇଛେ ଯେ ଆଗ। ଟିକେ ତାର୍ ଛତା ଶୁଖବା ବୋଲିକରି ତାପରେ ଇଟା ଛତାକେ କରିଛେ। ଯାଉଛୁଁ ଚାଲତେ ଚାଲତେ। ଚାଲତେ। ଲୋକ୍ ମାନେ ଅଛନ୍, ଏଟା ଆସୁଛନ୍। ଇଆଡ଼କେ ବଜାର ଅଛେ। ଇଆଡ଼କେ ବଜାର ଅଛି, ଯିମୁ ତାର୍ ଆଗକେ। ହଁ, କନୁ ତା ଯାଉଛୁଁ ଇଛନ୍ ଇଟା ଚାଲତେ ଚାଲତେ। ଦେଖୁଛ ତ କେନ୍ତା ଆମର୍ ପାଖେ ବାଇକ୍ ନି ନା। ସବୁ ଧାନ ଚାଷ ଜୁଲି ମାନେ ସବୁ, ଏଟା ସବୁ ଯେତ୍କି ତୁମର ଆଖି। ହେଟା ଗୁଟେ ପନରା ଘର ନି ଦିଶୁଛେ କେଁ? ହେଟା ମଦ ଭାଟି ଏ। ମଦ ଭାଟି ଏ। ଏଟା ଆମର୍ ଗାଁ ଅଛେ। ବିପି ଲାଗଲେ। ଯାକେ ଭି ମଦ ପିଇବାର ଅଛେ ବୋଇଲେ କଣ୍ଟାକ୍ଟ କରବ ମତେ। ହଁ, ଇ ମୋର୍ ଦାଦା ଯେତେ ବି ପିଇବ, ହେତେ ସବୁ ଖର୍ଚ୍ଚା କରିଦେବା ଇ। ଏଟା ଗୁଟେ ବଡ଼ ଦୁକାନ, ବୋଇଲେ ବଡ଼ ନାଇଁ ନା, ଟିକେ ଛୋଟ ଦୁକାନ ଗୁଟେ ଅଛେ। ତାର ଇ ସାଇଡ୍ ରେ କମ୍ପ୍ୟୁଟର ଦୁକାନ ଗୁଟେ ଅଛେ ଯେ ଇହାଦେ ପାଏନ୍ ବର୍ଷା ଲାଗି ଏଟା ବନ୍ଦ କରାହେଇଛେ। ଏଟା ମାମୁଁ ମାନେ ଯାଉଛନ୍, ଏଟା ତାମାନେ ଭି ଚପଲ ଘିନବା ଲାଗି ଯାଇଥିଲା, ସାଙ୍ଗେ ଘିନଲୁ ନା। ହାଏ ଦୋସ୍ତ, ଚପଲ ଭଲ୍ ଅଛେ ଯେ ମାର୍କେଟ ଥି ନାଇଁ ଥାଇ ଯେ ତାକର ଘରେ ଯାଇଥିଲୁ ଚପଲ କିନବାର୍ ଲାଗି। ଇଟା ଏତ୍କି ଲୋକ୍ ଯାଇଥିଲୁ, ଇଟା ଆଉ ଅଛନ୍ ଇଟା। ଫିର୍ ଭି ମାର୍କେଟ କରବାର୍ ଲାଗି ଏତେ ଯାଇଥିଲୁ। ଆମେ ଟିକେ ଭିଡିଓ ବନଉଛୁ, ଇଟା ବାଟ ଛେକମୁ ବୋଲୁଛୁ। ଯିମା ବଜାରକେ, କାକାଡ଼ା ମିଲବା ବେଲେ ଖାଏମା, ତାରପରେ ଦେଖମା ଘର ଆଡ଼କେ ଯିମା। ଏତ୍କି ଲୋକ୍ ସବୁ ଇଟା ଚପଲ ଘିନି ଯାଉଛୁ। ଇଟା ଏତ୍କି ଲୋକ୍ ଯାଇଥିଲୁ ଚପଲ ଘିନବାର୍ ଲାଗି, ଲେକିନ୍ ଇଟା ଦୁଇ ଲୋକ୍ ଖାଲି ଘିନଲୁ ଚପଲ ଇଥି। ଲେ, ବଲ୍ ତ ଆଉ। ଏତ୍କି ଲୋକ୍ ଯାଇଥିଲୁ ଇଟା ବଜାର, ବୋଇଲେ ବଜାର ନି ଯାଇ, ବଜାରରେ ଖୁଜଲୁ ଯେ ଚପଲ ନି ମିଲଲା, ଚପଲ ବାଲା ହିଁ ନି ଆସି ଯେ ତାକର ଘରକେ ଯାଇଥିଲୁ ଚପଲ ଘିନବାର୍ ଲାଗି। ଆମେ ମାମୁଁ ଭଞ୍ଜା ଇଟା ଘିନଲୁ ଚପଲ, ବାକି ଲୋକ୍ ମାନେ ଇଟା ଆମକେ ସାଥ୍ ମାନେ ସଙ୍ଗ ଦେଇଥିଲେ ଘିନବାର୍ ଲାଗି। ତାପରେ ଯିମା ବଜାରକେ, କାଣା ମିଲବା ବେଲେ ଖାଏମା ଗୁଡ଼ା, ତାପରେ ଦେଖମା କେନ୍ତା କେନ୍ତା ହଉଛେ ଯେ, ତାପରେ ଘରକେ ଯିମା। ଶୁନ। ଟା ବଜାର ପାଖକେ ପହଞ୍ଚିଲୁ ନା। ଟା ସବୁ ଇଟା ଗାଡ଼ି ମାନେ, ବର୍ଷା ଏତେ ହେସି ଜୋର ସେ ଯେ ନି କହନା। ତଥାପି ଇଟା ବର୍ଷା ବେଲେ ଛାଡ଼ିଛେ ଟିକେ ବେଲେ ଇଟା ବଜାର ଟିକେ ହେଇଛେ। ତଥାପି ଆଜି ମାର୍କେଟ ଡାଉନ୍ ଅଛେ। କେତେ ବେଲ ଲାଗବା ଯେ? ଇଟା ବନୁଛେ ବରା। କି ଲୋକ୍ ଜୁଗିଛନ୍? ଇଟା କି ଲୋକ୍ ଜୁଗିଛନ୍, ଇଟା ଦେଖୁଛ କି ନି? କି ଲୋକ୍ ଇଟା ଜୁଗିଛନ୍? ପରେ ଇଟା ଲିଚି ବଡ଼ା ତରସେନେ ମିଲିଛେ। କାଁ କର୍ମା ଇଟା? ଇହାଦେ ଖାଏମା, ତାରପରେ ଘରକେ ଯିମା। ଟାଟା, ବାଏ ବାଏ। ମୋର୍ ଭ୍ଲଗ୍‌କେ ଇଟା ଇନୁ ଏଣ୍ଡ କରୁଛେଁ।